ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଫେର୍ ଆପଣମାନଙ୍କ ସାମ୍ନାଥି ଆଇଯାଇଛେଁ କିଛି ନୂଆ ସୂଚନା ନେଇକରି, କିଛି ନୂଆ ଖବର ନେଇକରି। ଆପଣମାନେ ଜାଣିଛନ୍, ମୁଇଁ ସେ ସବୁ ଖବର ଆପଣମାନଙ୍କର ଲାଗି ନେଇକରି ଆଏସି ସଦା ସର୍ବଦା, ଯେନ୍ଟାକି ଆପଣମାନେ ଜାନବା ନିହାତି ଜରୁରୀ, ଆଉ ଯେନ୍ ଖବରର ପ୍ରଭାବ ଆପଣଙ୍କର ଉପରେ ମାନେ ଡାଇରେକ୍ଟଲି ୟା ଇନଡାଇରେକ୍ଟଲି ପଡ଼୍ସି। ଦର୍ଶକ ବନ୍ଧୁ, ଆମେ ଯେହେତୁ ଆମର୍ ସମ୍ବିଧାନ ଆମକେ ଅଧିକାର ଦେଇଛେ, ଆମେ ଗଣତନ୍ତ୍ରରେ ବସବାସ କରୁଛୁଁ, ଆମର୍ ଅଧିକାର ଅଛେ ଆମକେ ସତ୍ କଥା ଜାନବାର୍ ନିର୍ଭୀକ ଭାବରେ, ନିରପେକ୍ଷ ଭାବରେ। ହେଥିର୍ ଲାଗି ମୁଇଁ ସବୁବେଲେ ଆପଣମାନଙ୍କର ସାମ୍ନାଥି ନିର୍ଭୀକ ଆଉ ନିରପେକ୍ଷ ଭାବରେ ସତ୍ କଥା ନେଇକରି ଆଏସି। ଦର୍ଶକ ବନ୍ଧୁ, ଥମ୍ବନେଲ୍ ଦେଖିକରି ତ ଜାନି ଯାଇଥିବେ ଯେ ଆଜ୍ ଆମେ ଆମର୍ ସୁନ୍ଦରଗଡ଼ର ବିଭିନ୍ନ ଯେନ୍ ପୋଖରୀ ବିଷୟରେ କଥା ହେମା, ବିଶେଷ କରି ବିଜୁଳି ବନ୍ଦ ବିଷୟରେ କଥା ହେମା। ଦର୍ଶକ ବନ୍ଧୁ, ଚିନ୍ତା କରୁନ୍, ମାନେ ଆମର୍ ଇନେ କରପ୍ସନଟା କେତେ ଦୂର ଜଡ଼ିତ ହେଇଯାଇଛେ। ସେ ବିଷୟରେ ଯିବାର ଆଗରୁ ମାନେ ଆଜ୍ ଇଟା କହିକେ ଯାଉଛେଁ ଯେ ଆମର୍ ନୂତନ ଜିଲ୍ଲାପାଳଙ୍କର ଚୟନ ହେଇଯାଇଛେ, ତାଙ୍କର ଟ୍ରାନ୍ସଫର ଅର୍ଡର ମେ ବି ପଲେଇ ଆଇଛେ, ମାନେ ଇନେ ଜଏନ୍ କରବେ, ଯିଏ କି ପିଡି ଥିଲେ ମହାଜନ ଆଜ୍ଞା, କାଲ୍ ଯାହାର ଆମେ କଥା ହଉଥିଲା, ଆଉ କିଛି ଦିନ ଭିତରେ ସେ ଜଏନ୍ କରବେ। ଗଲା 9 ତାରିଖନୁ ଆମର ଇନେ ଜିଲ୍ଲାପାଳ ନିନ, ଆଉ ଇନଚାର୍ଜ ଜିଲ୍ଲାପାଳ ହିସାବରେ ଆମର ସୁନ୍ଦରଗଡ଼ର ଜିଲ୍ଲା ଚାଲିଛେ। ଆଉ ଏଖେନ୍ କିଛି ଦିନ ଭିତରେ ଯେନ୍ ମହାଜନ ଆଜ୍ଞା କହୁଥିଲେ, ଯେ ପିଡି ଥିଲେ, ସେ ଜଏନ୍ କରିକା ଯାଉଛନ୍। ଆଉ ଇଟା ସୂଚନା ଥିଲା, କାଲ୍ ଆମେ ତାଙ୍କର ବିଷୟରେ ବି କଥା ହେଇଥିଲା, ଆଉ କେନ୍ତା ସେ ଆସବେ କହିକିରି କିଛି ଜଣ ଟାକିକିରି ବସିଛନ୍, ସେ ବିଷୟରେ ନିଶ୍ଚିତ ଭାବରେ କଥା ହେଇଥିଲା। ଦର୍ଶକ ବନ୍ଧୁ, ସେ ବିଷୟରେ ଆଗାମୀ ଦିନ ଥି କଥା ହେମା। ଆଉ ପ୍ରାରମ୍ଭରେ ମୁଇଁ ଯେନ୍ତା କହେଲି ଯେ ଆଜ୍ ଆମେ ବିଭିନ୍ନ ପୋଖରୀ ବିଷୟରେ କଥା ହେମା ଆମର୍ ସୁନ୍ଦରଗଡ଼ର। ଦର୍ଶକ ବନ୍ଧୁ, ଦେଖୁନ୍, ସୁନ୍ଦରଗଡ଼େ ଦେଖୁଥିବେ ଯେ ବହୁତ ଜାଗାରେ ପୋଖରୀ ମାନେ ଅଛେ। ଆଉ ଆଘ ତ ଡାଟା ବି ଥିଲା, ମାନେ ଆପଣଙ୍କର ତହସିଲଦାର ପାଖରେ, ଯେ ଏଖେନ୍ ସେ ଡାଟା ବି ନିନ ଯେ ସୁନ୍ଦରଗଡ଼େ କେତେ ଜଳ ଉତ୍ସ ଅଛେ, ମାନେ ପୌରପାଳିକା ଏରିଆରେ କେତେଟା ବନ୍ଧ ଅଛେ କହିକିରି। ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ଏଖେନ୍ ମୁଇଁ ବି ଆଘ 10-20ଟା ବନ୍ଧ ଥିଲା, ବହୁତ ବନ୍ଧ ଏଖେନ୍ ତୁପି ଦେଲେନ, ଆଉ ଆବର୍ଜନା ହେଇକିରି ବହୁତ ବନ୍ଧ ପଡ଼ିଛେ ଅନେକ ଜାଗାରେ। ଆମେ ଯେନ୍ତା ସବୁବେଲେ ସେ କଥାଟା କହେସି ଯେ ଆମର୍ 5 ନମ୍ବର ୱାର୍ଡ ଯେନ୍ ପୌରପାଳିକାର ଅଛେ, ଆମର୍ ଚେୟାରମ୍ୟାନ୍ ମହୋଦୟା ପୌରପାଳିକାର, ତାଙ୍କର ଘର ପଛଆଡ଼େ ଯେନ୍ ଅଛେ ବନ୍ଧ, ବାମ୍ନୀ ବନ୍ଧ ହେଲା କି ନୂଆ ବନ୍ଧ, ସେଟାକେ କେନ୍ତା ଆବର୍ଜନାମୟ କରିକିରି ପକେଇଛନ୍, ଆଉ ପୌରପାଳିକା କେନ୍ତା ଚୁପ୍ ଅଛେ, ସବୁବେଲେ ମୁଇଁ ସେ ଜିନିଷଟା କହେସି। କିନ୍ତୁ ଆଜ୍ ଆମେ ବିଜଲି ବନ୍ଧର ବି କଥା ହେମା। ବିଜଲି ବନ୍ଧ ଦେଖୁନ୍, ପ୍ରାୟ ପ୍ରାୟ 14 କୋଟି ଟଙ୍କା ଖର୍ଚ୍ଚା ହେଲାନ, ପ୍ରାୟ ପ୍ରାୟ କେତେ କଲେକ୍ଟର ଚେଞ୍ଜ ହେଇଗଲେନ, ଚାର୍ ପାଞ୍ଚଟା କଲେକ୍ଟର ଚେଞ୍ଜ ହେଇଗଲେନ, ଫିର୍ ଭି ବିଜଲି ବନ୍ଧର ଭାଗ୍ୟ ପରିବର୍ତ୍ତନ ନି ହେବାର୍। ସେନେ ଅନେକ ଲୋକ୍ ଆସୁଛନ୍, ଅନେକ ଜିନିଷ୍ ସେନେ ଏକ୍ସପେରିମେଣ୍ଟ କରୁଛନ୍, ଏନ୍ତା ବନାମା, ସେନ୍ତା ବନାମା କହିକିରି, ମାନେ ଡିଜିଟାଲ ମାଧ୍ୟମରେ ସେନେ ଭିଡିଓ ବନେଇକିରି ଦେଖେଇ ଦଉଛନ୍ ଯେ ଏନ୍ତା ଉନ୍ନତିକରଣ ହେବା, ସେନ୍ତା ଉନ୍ନତିକରଣ ହେବା। କିନ୍ତୁ 14 କୋଟି ଟଙ୍କା ପାଖାପାଖି ଖର୍ଚ୍ଚା ହେଇଗଲେ ବି ଆପଣ ଦେଖୁନ୍, ସେଟା କେଭେ ବି ତିଆରି ହେଇ ନିହା ସାରେ, କେଭେ ତାର କାର୍ଯ୍ୟ ସମାପ୍ତି ହେଇ ନିହା ପାରେ। ଚିନ୍ତା କରୁନ୍, ମୁଇଁ କାଁ ଯେ କହେସି ଯେ ସୁନ୍ଦରଗଡ଼ଟା ଗୁଟେ ଆଦିବାସୀ ଅଧ୍ୟୁଷିତ ଅଞ୍ଚଳ ଆଏ। କାଁ ଯେ କି ଇନର୍ ଲୋକ୍ ମାନକେ ସବୁବେଲେ ବାହାରିଆ ଯେନ୍ ଲୋକ୍ ଆଏସନ୍, ଅଧିକାରୀ ମାନେ ଆଏସନ୍, ତାଙ୍କେ ଠକି କାଜେ ସୁବିଧା ହେସି ଇନର୍ ଲୋକ୍ ମାନକେ। ଆର୍ ନିହେଲେ ବିଜଲି ବନ୍ଦ ଗୁଟେ ଇନେ ଦେଖୁନ୍ ତ ଏତ୍କି ପଢ଼ା ଲିଖା ଲୋକ୍ ଥାଇକିରି, ଓକିଲ ନୁ, ଡକ୍ଟର ନୁ, ନେତା ନୁ, ଇନୁ ନେତା ଯାଇକିରି ବିଧାନସଭାରେ ଉପବାଚସ୍ପତି ହଉଛନ୍। ଆଉ ଏନ୍ତା ବିଜଲି ବନ୍ଦ ଗୁଟେ ରିନୋଭେସନ୍ ହଉଥତା ଯେ ହଉଥତା, କେଭେ ନି ସରତା। କାରଣ ଇଟା ଯେ ଇନେ କରପ୍ସନଟା ବ୍ୟାପି ଯାଇଛେ। ଦର୍ଶକ ବନ୍ଧୁ, ଚିନ୍ତା କରୁନ୍, ଦିନ ଥିଲା ଯେତେବେଲେ କାମ ଆରମ୍ଭ ହେଲା, ହେନର୍ କାଦୋ ପହଲା ସଫା ହେବା କହେଲେ ସେତେବେଲେ ଜିଲ୍ଲାପାଳ, ଆଉ ସୁଦୂର ମୁମ୍ବାଇ ମହାରାଷ୍ଟ୍ରନୁ ସେତେବେଲେ ଦଲ୍ ଆଇଥିଲେ, ଆପଣମାନେ ବି ଦେଖିଥିବେ, ସେମାନେ ଡୁଙ୍ଗା ଲଗେଇକିରି ସେନୁ କାଦୋ ଘିଚୁଥିଲେ ଆଉ ପକଉଥିଲେ। ସେନ୍ତା ଧୀରେ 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 କରିକିରି ସେ ପ୍ରକଳ୍ପ ଧୀରେ ଧୀରେ ଚେଞ୍ଜ ହେଲା ଆଉ ଡିଏମଏଫ ପଇସାକେ ଖାଇ ଖାଇ ଚାଲଲେ ବିଭିନ୍ନ ଅଧିକାରୀ ମାନେ ଠିକାଦାରଙ୍କର ମାଧ୍ୟମରେ। ଆଉ ଏଖେନ୍ ଯାଏ ସେଟା କମ୍ପ୍ଲିଟ ନା ହୁଏ। ସମୁଦାୟ ପାଖାପାଖି 14 କୋଟି ଟଙ୍କା ଖର୍ଚ୍ଚା ହେଇଗଲାନ। କେତେ ବଡ଼ ଦୁର୍ନୀତି ଦେଖୁନ୍। ଫିର୍ ଭି ଆମର୍ ଇନର୍ ନେତା ମାନେ ଚୁପ୍ ଅଛନ୍, ଫିର୍ ଭି ଆମର୍ ଇନର୍ ମନ୍ତ୍ରୀ ମାନେ ଚୁପ୍ ଅଛନ୍, ଫିର୍ ଭି ଆମର୍ ଇନର୍ ଅଫିସର ମାନେ ଚୁପ୍ ଅଛନ୍, ଆଉ ଫିର୍ ଭି ଆମର୍ ଇନର୍ ଜନସାଧାରଣ ଚୁପ୍ ଅଛନ୍, ଯେନ୍ ମାନେ କି କିଛି ଦିନ ଆଗରୁ ନିଜର୍ ନେତା ବାଛିଛନ୍ ନିର୍ବାଚନ ମାଧ୍ୟମରେ, ଉଭୟ ସାଂସଦ ବାଛିଛନ୍ ଆଉ ବିଧାନସଭା ଲାଗି ବିଧାୟକ ବି ବାଛିଛନ୍। ଚିନ୍ତା କରୁନ୍ ତ ଆମର୍ ଇନେ ସୁନ୍ଦରଗଡ଼ରେ କେତେ କରପ୍ସନ ବ୍ୟାପି ଯାଇଛେ। ଆମର୍ ଇନର୍ ଲୋକ୍ ଭୋଟ ଦେଲା ବେଲେ ଚିନ୍ତା ନି କରନ୍ କାହାକେ ଭୋଟ ଦେମୁ କହିକିରି, ଆଉ ପଛେ ଲୋକମାନକେ ସମାଲୋଚନା କରୁଛନ୍। ମୁଇଁ କାଁ ଯେ ବାରମ୍ବାର କହେସିଁ ଯେ ଏନ୍ତା ମାନେ ଆମର୍ ସୁନ୍ଦରଗଡ଼ର ଯେନ୍ ଅବସ୍ଥା କାଁଜେ ହେଇଛେ, କାଁଜେ କି ଇନର୍ ଲୋକ୍ ସରଳ ଆନ୍ତ, ଯାହା ବି ହଉଛେ, ଯାହା ବି ଘଟଣା ସବୁ ଘଟୁଛେ, ସବୁବେଲେ ସମସ୍ତେ ଚୁପ୍ ହେଇକିରି ରହିଯାଉଛନ୍। ପ୍ରତିବାଦ ଇନେ ନିନ। ଆମର୍ ଇନର୍ ରକତ୍ ଥି, ସୁନ୍ଦରଗଡ଼ିଆ ରକତ୍ ଥି ପ୍ରତିବାଦ ଜିନିଷଟା ନିନ। ସେଟା ମାନେ ଭୁଲ୍ କାମକେ ତ ପ୍ରତିବାଦ କେଭେ ନି କରନ୍, ଭଲ୍ କାମକେ ବି ପ୍ରଶଂସା କେଭେ ନି କରନ୍। ଚିନ୍ତା କରୁନ୍, ଯଦି ଇନର୍ ଗୁଟେ ଆତ୍ମୀୟତା ଥିତା, ହେଲେ ଚିନ୍ତା କରୁନ୍, ମାନେ ଇନ ଲୋକ୍ ଯଦି ଇନର୍ ଚିନ୍ତା କରୁଥିତେ, ଏତ୍କି ମାନେ କହୁଥିଲେ, ମାନେ ଏମ୍ସ, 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 ଏମ୍ସ ସମସ୍ତେ କହେଲେ, କିନ୍ତୁ ଲାଷ୍ଟକେ ସେ ଏମ୍ସ କେନେ ହେବା କହିକିରି ସରକାର ଘୋଷଣା କଲେ, ସମ୍ବଲପୁରରେ ହେବା କହିକିରି ଘୋଷଣା କଲେ। ସେନେ ଆଘରୁ ବୁର୍ଲା ଅଛେ, ମେଡିକାଲ କଲେଜ ଅଛେ, ସେନେ ଏଖେନ୍ ଏମ୍ସ ବି ହେବା। ଚିନ୍ତା କରୁନ୍ ଦର୍ଶକ ବନ୍ଧୁ, ଆମର୍ ଇନର୍ ନେତାମାନେ ହାତ୍ ବାନ୍ଧିକିରି ବସିଛନ୍। ଆମର୍ ଇନର୍ ରେଲୱେ ମିନିଷ୍ଟର ଆମର୍ ଓଡ଼ିଶାର କହିକିରି କହୁଛନ୍, ଆମର୍ ନେତାମାନେ ଇନେ ତାଙ୍କେ ରାଜ୍ୟସଭା ପଠଉଛନ୍ ଓଡ଼ିଶା ଆଡ଼ୁ, କିନ୍ତୁ ରେଲୱେରୁ ଆମକେ କାଣା ମିଲୁଛେ? ସେ ସବୁ କଥା ଚିନ୍ତା କରୁନ୍ ଦର୍ଶକ ବନ୍ଧୁ। ମୁଇଁ ବନ୍ଦର ବାହାନା ଥି ବିଭିନ୍ନ କଥା କହୁଛେଁ, ଆପଣମାନେ ଭାବୁଥିବେ, କିନ୍ତୁ କଥାଟା ମୁଇଁ ମିଛ୍ କହୁଛେଁ କେଁ? ଆପଣ ବାମ୍ନୀ ବନ୍ଦ ଦେଖୁନ୍, ମାନେ ବିଜଲି ବନ୍ଦ ଦେଖୁନ୍, କେନ୍ତା ହେଇକିରି ପଡ଼ିଛେ ଅବସ୍ଥା। ଆପଣ ଦୁଇଟା ପାର୍କ ବି ଯାଇକିରି ଦେଖୁନ୍ ଯେ କେନ୍ତା ଅବସ୍ଥା ହେଇକିରି ପଡ଼ିଛେ। ଇଲେକ୍ସନ୍ ଆଘରୁ ସେଟା ନବୀକରଣ ହେବା କହିକିରି କାମ ଷ୍ଟାର୍ଟ ହେଇଗଲା, କିନ୍ତୁ ଯେନ୍ କାମକେ ସେ କାମ ସେନେ ଯାଇକିରି ଅଟକିଛେ। ଦୁଇ ଗୁଟେ ଥିମ୍ ପାର୍କ ଯେନ୍ଟା କି ଆପଣଙ୍କର ମହେଶଡିରେ ଅଛେ, ଆଉ ଗୁଟେ ଆପଣଙ୍କର ଶଙ୍କର୍ଷଣ ମେମୋରିଆଲ ପାର୍କ ଯେନ୍ଟା କି ଶଙ୍କରା ବାଇପାସରେ ଅଛେ, ସେ ମାନେ କାମ ତ ଷ୍ଟାର୍ଟ ହେଇଗଲା କିଛି ମାତ୍ରାରେ, କିନ୍ତୁ ଅବସ୍ଥା ଏଖେନ୍ ବି ହେନ୍ତା ପଡ଼ିଛେ। ଚିନ୍ତା କରୁନ୍, କେତେ ପ୍ରକାର କରପ୍ସନ୍ ଆପଣମାନକେ ମୁଇଁ ସାମ୍ନା ଥି ଆନିକିରି ଗନାବି। ଆପଣ ସବୁବେଲେ ବଜାର କରି ଯାଉଛନ୍, ବିଜଲି ବନ୍ଦ ଦେଖୁଛନ୍, ଯେନ୍ ମାନେ ଥାନାନୁ ଆପଣଙ୍କର ଗ୍ୟାସ୍ ଆନି ଯାଉଛନ୍ ଥାନା ରୋଡରେ, ଥାନାପଡ଼ା ରୋଡରେ ହେଇକିରି, ସେମାନେ ନିଶ୍ଚିତ ଭାବରେ ଦେଖୁଥିବେ ଯେ ଆପଣଙ୍କର ବାମ୍ନୀ ବନ୍ଦ ଏରିଆଟା କେନ୍ତା ଆବର୍ଜନାମୟ ହେଇକିରି ପଡ଼ିଛେ। ଆଉ କିଛି କୁଚକ୍ରାନ୍ତି ମାନେ ଆପଣଙ୍କର ପୁଞ୍ଜିପତି ମାନେ ସେ ଚାରିଆଡ଼େ ସେ ମାଏଟ୍ ବାଏଲ୍ ଆନିକିରି ପକଉଛନ୍, ସେଟା ମେ ବି ପାଟବାର୍ ଲାଗି ବି ଚିନ୍ତା କରୁଥାଇ ପାରନ୍। ସେ ପୁଞ୍ଜିପତି ମାନେ କେତେ ମାନେ ମାରାତ୍ମକ ସୁନ୍ଦରଗଡ଼ ଲାଗି ଭାବୁନ୍ ଯେ ଜଳ ଉତ୍ସ ଗୁରାକେ ବି ପାଟବାର୍ ନୁ ପଛାବାର୍ ନି। କାଁଜେ ନି ପଛାବେ? ଆମର୍ ଇନର୍ ତହସିଲ ଶୁଇଛେ, ଆମର୍ ଇନର୍ ପ୍ରଶାସନ ଶୁଇଛେ, ଆମର୍ ଇନର୍ ସାଧାରଣ ଲୋକ୍ ତ ଶୁଇଛନ୍ ହିଁ ଶୁଇଛନ୍। ଏଖେନ୍ ନୂଆ ସରକାର ହେଇଛେ, ନୂଆ ଜିଲ୍ଲାପାଳ ବି ଆଏବେ, ଦେଖାଯାଉ ଆଗାମୀ ଦିନ ଥି ସୁନ୍ଦରଗଡ଼ଟା ଏନ୍ତା କରପ୍ସନମୟ ରହୁଛେ ୟା ଯେନ୍ତା ମୁଇଁ ସବୁବେଲେ କହେସିଁ, କେନ୍ ସରକାର ବଦଲିଛେ, ମୋହନ ମାଝୀଙ୍କର ନୂଆ ସରକାର ଆଇଛେ, କିଛିଟା ପରିବର୍ତ୍ତନ ହେବା କାଏଁ, ଦୁର୍ନୀତି ମୁକ୍ତ ସୁନ୍ଦରଗଡ଼ ହେବା କାଏଁ, ଇ ବିଜଲି ବନ୍ଦର କାମ ସରବା କାଏଁ, ବାମ୍ନୀ ବନ୍ଦ କେଭେ ସଫା ହେଇପାରବା କାଏଁ? ଚିନ୍ତା କରି ଦେଖୁନ୍, ଇ ଯୋଉ ସବୁ ଜିନିଷ୍ ଯଦି ହେବା ଆଗାମୀ 5 ବରଷ ଭିତରେ, ସାମାନ୍ୟ କଥା, ରୋଡ ରାସ୍ତା କଥା ତ ଛାଡ଼ି ଦଉନ୍, ମୁଇଁ ବିଭିନ୍ନ ସମୟରେ କହୁଛେଁ, ଯେନ୍ତା ଆମ୍ବୁଲାନ୍ସ ଯାଇ ନି ପାରବାର୍, ଲୋକ୍ ମରି ଯାଉଛନ୍, ଅନେକ ଗୁଡ଼ିଏ କଥା ଅଛେ, ମୁଇଁ ସବୁବେଲେ ନେଇକରି ଆଉଛେଁ। କିନ୍ତୁ ଆଜ୍ ବିଜଲି ବନ୍ଦର କଥାକେ ମୁଇଁ ଆପଣଙ୍କର ସାମ୍ନା ଥି ଆନଲି ଯେ କରପ୍ସନ୍ କେତେ ବ୍ୟାପି ଯାଇଛେ। ଦର୍ଶକ ବନ୍ଧୁ, ମୋର୍ ଭିଡ଼ିଓ ସବୁ ଯଦି ଭଲ୍ ଲାଗୁଛେ, ଇଟାକେ ବହୁତ ମାତ୍ରାରେ ଆପଣମାନେ ଲାଇକ୍ କରୁନ୍, ସେୟାର କରୁନ୍, YouTube video link, Facebook video ଲିଙ୍କକେ ହ୍ୱାଟ୍ସଅପ୍ ମାଧ୍ୟମରେ ଆପଣଙ୍କର ଚିହ୍ନା ପରିଚିତ ଲୋକମାନକେ ପଠାଉନ୍। ଆଉ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼ନୁ।